ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଜକା ଆମେ ବନାମା ଆମର୍ ଓଡ଼ିଶାର୍ ସମକରର୍ ଫେଭରେଟ୍ ଚା। ଦେଖୁନ୍, ମୁଇଁ ପାଏନ୍ ବସେଇ ସାରଲିନ, ଗ୍ୟାସ୍ ବି ଅନ୍ କରି ସାରଲିନ। ଇହାଦେ ସେଥିରେ ଟିକେ ପକାମା ଚିନି। ଚିନି ପକେଇକରି ତାର୍ପରେ ଚିନିର ସ୍ୱାଦ୍ ତ ଆପଣମାନେ ଜାନିକରି ପକାବେ, ଆପଣମାନଙ୍କୁ ଯେତ୍କି ଦରକାର୍। ତାର୍ପରେ ଆମେ ଟିକେ ପକେଇନେମା ଇହାଦେ ଚା ପତି। ଚା ପତି ଯାହାକେ ଇଲାଇଚି ବାଲା ଭଲ୍ ଲାଗ୍ସି, ସେ ଇଲାଇଚି ବାଲା ଚା ପତି ପକାବେ, ନାଇଁ ତ ସାଧା ଚା ପତି ବି ପକେଇ ପାରବେ। ଇଲାଇଚି ବାଲା ଚା ପତି ପକାଲେ ଟିକେ ମହକିସି ଯେ ଭଲ୍ ଲାଗ୍ସି ଆଉ ତାର୍ ଟେଷ୍ଟ ବି ବହୁତ୍ ଭଲ୍ ଲାଗ୍ସି। ତାର୍ପରେ ଆସୁନ୍ ଦେଖମା, ଚାହା ଟିକେ ଡବିଲାନ, ତ ଇହାଦେ ଆମେ ଟିକେ ଅଦା ପକେଇନେମା ଗ୍ରେଟ୍ କରି କରି, ତାର୍ମାନେ ଟିକେ ଛୋଟ୍ ଛୋଟ୍ ପିସ୍ କରି କରି। ଇହାଦେ ଆମେ ଟିକେ ଚା ପତି ପକେଇନେମା, ଅଦା ଟିକେ ପକେଇନେମା। ଦେଖୁନ୍, ଚାହା ମୋର୍ ଉବାଲ୍ ଆସିଗଲାନ। ଇହାଦେ ଚାହା ଉବାଲ୍ ଆସିଗଲାନ, ଫୁଟିଗଲାନ ଚାହା। ତେଜ୍ ପତର୍ ଇହାଦେ ତିନିଟା ପକେଇନେମି। କାଁ କରି ବଏଲେ ତେଜ୍ ପତର୍ ପକାଲେ ତାର୍ ସେଣ୍ଟ ଆଏସି ଯେ ଭଲ୍ ଲାଗ୍ସି, ମହକୁଥିସି, ଚାହା ପିଇଲା ବେଲେ ବହୁତ୍ ଭଲ୍ ଲାଗ୍ସି। ଯାହା ଯାହାକୁ ବି ଲାଲି ଚାହା ଭଲ୍ ଲାଗ୍ସି, ସେମାନେ ଲାଲି ଚାହା ପିଇବେ। ଯାହା ଯାହାକେ ଗୁରସ୍ ଚାହା ଭଲ୍ ଲାଗ୍ସି, ଗୁରସ୍ ଚାହା ପିଇବେ। ଆମର୍ ଘରେ କିହେ ବେଶୀ ଲାଲି ଚାହା ନାଇଁ ପିଅନ୍, ସେଥିର୍ଲାଗି ବୋଲିକରି ମୁଇଁ ଗୁରସ୍ ଚାହା ବନଉଛେଁ। ଦେଖିପାରୁଥିବେ, ଗୁରସ୍ ଚାହା ଟିକେ ବନାଲେ ଟେଷ୍ଟି ଲାଗ୍ସି। ଲାଲି ଚାହା ବି ଯାହାର୍ ଯେନ୍ତା ପସନ୍ଦ ଏ, ତ ଯାହାକେ ଯାଣା ପସନ୍ଦ ଲାଗ୍ବା ସେ ପିଇ ପାରବା। ଲାଲି ଚାହା ଫୁଟି ସାରଲା ପରେ ମୁଇଁ ଇଟା ଗୁରସ୍ ରୁକିନେଲିନ। ଆଉ ଦେଖୁନ୍, ଇହାଦେ ଗୁରସ୍ ଚାହା ବି ବହୁତ୍ ଭଲ୍ ହେସି। ଫୁଟିଗଲାନ ମୋର୍ ଗୁରସ୍ ଚାହା ବି। ଆଉ ଯାହାକେ ଯେତ୍କି ଚାହା ପତି ଦରକାର୍, ଯେତ୍କି କଲର୍ ବାଲା ଚାହା ପିଇବାର୍ ଅଛେ, ଆଉ ସେମାନେ ସେତ୍କିରି ପକାବେ ଚାହା ପତି। ଆମକୁ ବେଶୀ କଲର୍ ବାଲା ଭଲ୍ ନାଇଁ ଲାଗେ, ସେଥିର୍ଲାଗି ଆମେ ବେଶୀ କଲର୍ ଚାହା ନାଇଁ ପକେଇ, ଚାହା ପତି ଟିକେ କମ୍ ପକାସୁଁ ଆମେ, ସେଥିର୍ଲାଗି ବୋଲିକରି ଟିକେ ଫିକା କଲର୍ ଆସୁଛେ। ଆପଣମାନଙ୍କୁ ଯଦି ବି ଟିକେ ଭଲ୍ କରି କଲର୍ ଦରକାର୍ ବେଲେ ଆପଣମାନେ ଟିକେ ବେଶୀ ଚାହା ପତି ପକାବେ। ଆଉ ବି ଯଦି ବି କାହା କାହାକେ କାଣା କାଣା ପକାବାର୍ ଅଛେ ବେଲେ ପକେଇ ପାରବେ ଚାହାରେ। ହେଲେ ଆମେ ବେଶୀ କିଛି ନାଇଁ ପକଉଁ, ଟିକେ ଟିକେ ସବୁ ଜିନିଷ୍ ଟିକେ ଟିକେ ପକେଇ ନେସୁଁ। ଅଦା ଆଉ ତେଜ୍ ପତର୍ ଖାଲି ପକାସୁଁ, ଆଉ ଇଲାଇଚି ବାଲା ଚାହା ପତି ପକାସୁଁ। ହେତ୍କିରେ ଆମର୍ ଚାହା କମ୍ପ୍ଲିଟ୍ ହେଇଯାଏସି। ଆଉ ଡେଲି ଡେଲି ପିଇଲା ଲୋକ୍ ଏନ୍ତା ହିଁ ପିଇସନ୍। ତ ଦେଖିପାରୁଥିବେ, ଇହାଦେ ମୋର୍ ଚାହା ପୁରା ଫୁଟିଗଲାନ। ଚାଲୁନ୍ ଛାନି ପକାମା। ଚାହା ପିଇବାରେ ତ ବହୁତ୍ ଟେଷ୍ଟି ଥିଲା। ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ସପୋର୍ଟ କରୁନ୍। ଧନ୍ୟବାଦ୍।